ବାବୁ ଧନୁ ଆଡ଼ିକେ ଗାଡ଼ି ବସୁଛେ, ଏଟା ଧନୁ ଯାତ୍ରାର ଗାଡ଼ି, ଏଟା ତାର ମା ପରେ ବାପା ବାପା ବୋଲୁଛେ। 30 ଟଙ୍କା, 2:45 ଇଟା। ପିପ୍ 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 କର। ଲାଇଟ୍ ଲୁଟା ଜଲେଇ ଦିଅ ନୁ ହୋ। ଲାଇଟ୍ ଟିକେ ଜଲେଇ ଦିଅ। ଡରି ମରବା ହୋ। ନି ଡରେ, ଲାଇଟ୍ ଜଲାଲେ। 2:45। ସବ୍ ବଡ଼ ବଡ଼ ହେଲିକପ୍ଟର ଗୁଟେ ଗୁଟେ ବି ଜୁଏଣ୍ଟ ଜୁଏଣ୍ଟ ଲଗେଇ ଦେଇଛନ୍। ଏଟା ଷ୍ଟେଜ୍ ହେ। ପୁରା ଖୁବ୍, ଏଟା ଆମେ ଗାଡ଼ି ଦି ଆସିଛୁଁ, ବୁଚକା ପେଣା ଧରିଛୁଁ। ଏଟା ଆମର୍ ଢେଲି ବି ଅଛେ, ଆଁ ଫାରି କରି ଦେଖୁଛେ, ମାଛି ଗୁଟେ ବି ସମି ଯିବାର ବେଲ୍ ନି। ପୁଣି ଏଟା ଆମର୍ ଢେଲି। କାଣା ଏଇଟା? ମୋବାଇଲ। କାଣା କରୁଛ ଏଟା? ଆରେ, ଆଚ୍ଛା ଲୋକ୍। ଗାଡ଼ି ବୁଗୁଛେ, ଟି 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 ଗାଡ଼ି। ଟାଟା, ଟାଟା, ଟାଟା। Bye bye. Bye bye, bye bye. Putana ଯାଉଛେ ଏଟା। ନାଇଁ ଡର ଲାଗେ। ବାବୁକେ ହେଲା। କଂସ ଛେକିଥିଲା। ଚିଲର୍ ନି ନା ବେନୁ। ଆମର୍ ଇମାନେ ଡରି ମାନେ ଆର୍ ଭକ୍ ଭକ୍ କୁତରି ଦେଇକରି ପଲାନେ। ଚିଲର୍ ନି ନା ବେଲା, ଚିଲର୍ ଦଉଛେଁ ଦେ ବେଲା। ଯେ ମୁଇଁ ତ ପାଖେ ପୁରା ତାର୍ କାନ୍ ପାଖକେ ଗନି ଆର୍ ମୁଇଁ କହେନି ଏତ୍କେ। ଚିଲର୍ ବୋଲେ ଆଜ୍ଞା, ପଏସା ନି ନା ଯେ କାଁ ବଲମି ଆଜ୍ଞା, ଚିଲର୍ ତ ନି ନା ବଲମି କି ନି, ବେଲା କରି ଏନ୍ତା ଯା, ଯା, ଯା ବଏଲା ହୋ। ଏଇଟା ଆମେ ଯାଉଛୁଁ ଆମର୍ ଗାଡ଼ି ଥି, କି ନି? ଭଲ୍ ଲାଗଲେ ଲାଇକ୍ ଫାଇକ୍ ଗୁଟେ କରିଦେବ। ଆଗକେ ଯାଉଛୁଁ ଏଇଟା, ଆମର୍ ପ୍ରୋଗ୍ରାମ୍ ଅଛି, ତୋରବଡ଼ ଧନୁଯାତ୍ରାକେ ଅଛି। ଇଟା ଆମେ କଣେତରାତି ଇଟା ବାବୁ ତ ନାଚୁଥିଲା ଗାଡ଼ି ଥି ବସଲା, ଦେଖିକରି ତ କାନ୍ଦି ପକାଲା। ଇଟା ବାବୁ ଦେଖୁଛେ ଆମର୍, ଦେଖିକରି ପୁରା ଟେଁ ଟେଁ କରିଦେଲା, କାନ୍ଦି ପକାଲା। ତିନିଟା ଲୋକ୍ ଯାଉଛେ ଆମର ଇଟା ଦେଖ। ବାବୁ ଗାଡ଼ି ବସିଲା, ଘୁ ଗାଡ଼ି, ଘୁ ଗାଡ଼ି ବି ବୋଲିଦେଲା। କିନି ଗୋ? ଘୁ ଗାଡ଼ି, ଘୁ ଗାଡ଼ି, ଇଟା ରୁଷିଛେ ତାଲି। ରୁଷିଛେ, ରୁଷିଛେ, ଦାଁତ ଦେଖଉଛେ, ଦାଁତ ଦେଖଉଛେ। ହଉ ବେସ୍, ଏତ୍କି। ଏତ୍କେ କାଲ୍କେ ଆମେ ତୋରବଡ଼ର ଧନୁଯାତ୍ରାର ଭିଡ଼ିଓ ଦେଖାମୁ।